ହେଲୋ, ହାଏ, ଜୁହାର, ଜୟ ମା ସମଲେଇ। Welcome to my new vlog. ଆଜ୍ଞା, ଆମେ ବୁଲି ବୁଲି ଗୁଟେ ଏନ୍ତା ଚାଷୀ ଘର୍ ନିକେ ପହଞ୍ଚି ପଡ଼ିଛୁଁ। ସେ ଚାଷୀ ବହୁତ ଗୁଡ଼େ ପନିପରିବା ଯୋଗାସନ୍ ଆଉ ଫସଲ କରସନ୍, ଯେନ୍ଟାକି ଆଲୁ, ବାଇଗଣ, ପାତଲଘଣ୍ଟା, ଟମାଟୋ, ଯେତେ ସବୁ ଆମ ପନିପରିବା ନାଇଁ, ସେମାନେ ସବୁ କରସନ୍। ହେଲେ ତାକର୍ ଗୁଟେ ପ୍ରାଧାନ୍ୟ ଯେନ୍ଟାକି ବେଶୀ ମୁଖ୍ୟ କରି କରସନ୍, ସେଟା ହଉଛେ କୁଆପି। ଆଉ ଚାଲୁନ୍ ତାକର୍ ପାଖକେ ଯିମା ଆଉ କେନ୍ତା କୁଆପି ଚାଷ୍ କରସନ୍ ଯେ ତାର୍ ଟିକେ ପଚରାମା ଆଉ ତାଙ୍କର୍ନୁ ଟିକେ ମତାମତ ନେଇଯିମା। ଆଜ୍ଞା, ଆଏଜ୍ ଆମେ ଗୁଟେ ଏନ୍ତା ଚାଷୀ ପାଖକେ, ଆମର୍ ପାଖେ ଅଛନ୍ ଏନ୍ତା ଚାଷୀ ଜଣେ, ଯେନ୍ କି ବେଶୀ କୁଆପି ବୁନସନ୍, ମାନେ ତାକର୍ ପ୍ରାଧାନ୍ୟ ଫସଲ ହେଲା ଡାଲି ଜାତୀୟ ଖାଦ୍ୟ ହେଲା, ଯେନ୍ଟା କି କୁଆପି। ତାଙ୍କର୍ କେନ୍ତି କୁଆପି ବୁନନ୍, ପହିଲାରୁ କେନ୍ତି ତାକର୍ ପ୍ରୋସେସିଂଟା କେନ୍ତା ଆସି ଯେ ତମେ ଟିକେ ପଚରେ ଦେଖମା। ଆଉ ଆଜ୍ଞା, ଆପଣଙ୍କର୍ ନାଁ ଆଉ କେନୁ ଆଇଛନ୍ ଟିକେ କହେବେ କେଁ? ମୋର୍ ନାଁ ହଉଛି ରମେଶ କୁମରା। ମୋର୍ ଘର୍ ତ ଇନ ବର୍ତ୍ତମାନ ରହୁଛେଁ, ଡିମ୍ରିକୁଦା ଘର୍ ନାଁ, ଗାଁ ନାଁ। ଆଉରି ମୋର୍ ଆଗରୁ ଘରଟା ଲଇସିଂ। ଆଚ୍ଛା, ଠିକ୍ ଅଛେ ଆଜ୍ଞା। ଆଉ ଏଇ ଯେନ୍ କୁଆପି ତ ବୁନିଛନ୍, କେତେ ମାତ୍ରାରେ ବୁନିଛନ୍ ଟିକେ କହେବେ କେଁ? ବର୍ତ୍ତମାନ 1.5 ଏକର ବୁନା ହେଇଛେ କୁଆପି। ତ ଯେନ୍ କୁଆପି ଯେନ୍ ବୁନଲେ ଏଇଟା, ତାର୍ ପ୍ରୋସେସିଂଟା କାଣା ରହିଛେ ଟିକେ ଆମର୍ ଦର୍ଶକ ମାନଙ୍କୁ ଯଦି ଠିକ୍ ଭାବରେ ଟିକେ ଡିଟେଲ୍ସ ହିସାବେ କହେବେ ବୋଇଲେ ଆପଣଙ୍କର ଭିଡିଓ ଦେଖିକିରି ସେମାନେ କିଛି ଗୁଟେ କରିପାରବେ ବୋଲି ଆଶା କରବେ। ତ କେନ୍ତା ଟିକେ ବୁନଲେ, କେନ୍ତା କାଣା ଟିକେ କହେବେ? ପହିଲା ରୋଟାଭେଟରରେ ହଲ୍ ଧରିଦେଲି, ଦୁଇ ସିଟ୍ ଧରିଦେଲି। ତାରପରେ 8-10 ଦିନ ପରେ ସେଟା ଖୁଇଁ ଖୁଆଁ ଗଲା। ତାରପରେ ଫେର୍ ରୋଟାଭେଟର ଫେର୍ ବୁଣା ହେଇଛି ସେଟା। ବୁଣା ହେଲା ପରେ ସାର୍ ଫାର୍ କିଛି ନାଇଁ ଲାଗେ ଆମରି ମାଟିରେ। ଖାଲି ହରମୋନ୍ ଟିକେ ଆର୍ ଭିଟାମିନ୍ ଟିକେ ଖାଲି ମାରି ଦେଇଛୁଁ, ହେତିକି। ଆଉ ସେଟା ଇନକମ୍ କଲେ ସେଟା ଡାଲି ଡୁଲା ଖିଆ ଖୁଇ ହୁଏ ବି, ତାପରେ ଯେନ୍ଟା ଅଧିକା ବଳିଯାଏ ସେଟା ମାର୍କେଟରେ ନେଇକରି ବିକୁଁ। ମାର୍କେଟରେ ବିକ୍ରି 120, 100 ଏନ୍ତି ଦିଆଦି କରନ୍। ହିସାବେ ଆପଣ ବିକୁନ୍ ନାଇଁ? ହଁ। ତ ଯେନ୍ ବୁନବେ ଯେନ୍ଟା, ବୋଇଲେ କେନ୍ତା କରିକିରି ଆପଣ ବୁନବେ? ଟିକେ କହେବେ କେଁ ସେଟା ଟିକେ? ଅମଳ କରିକି କେନ୍ତା କରିକି ଟିକେ? ଅମଳ କରିକି ମାନେ ସେଟା ବୁନବାଟା ତ ବିହନ ରଖିଥିଲୁ ଆମେ। ହଁ। ବିହନ ରଖିଥିଲୁ, ସେଟା ଟିକେ ବୁନଲା ବେଲକେ ଟିକେ ଶୁଖେଇ ଦେଲୁ। ଶୁଖେଇ ଦେଲା ପରେ ସେଟା ଏକରକ ସେଟା ଅନୁମାନ ପଡ଼ିଥିବା 10 କିଲୋ। 10 କିଲୋ। 10 କିଲୋ ହେଲେ ଠିକ୍ ଆସି ଆସେ। ତାପରେ ସେଟା ବୁନଲୁ। ତ ପାଣିର କିଛି ଏନ୍ତା ଅସୁବିଧା ରହିଛେ କି କେନ୍ତା ବୁନବାର ଉପରେ ଇନ କିଛି? ପାଣି ଅସୁବିଧା ତ ନାଇଁ ହେ, ଏ ବର୍ଷ ଟିକେ ବର୍ଷା ପାଣି କମ୍ ହେଲା ବୋଲିକି ଟିକେ ପାଣି ଟିକେ ପାଇଥିଲୁ ମଟରରେ। ନାହେଲେ ବର୍ଷା ପାଣି ନାଇଁ ହେଲେ ବି, ବର୍ଷା ହେଲେ ବି ତାର ସୁବିଧା ହେଇଯାଏ କେମେ ଯା, ବର୍ଷା ପାଣି ଚପାବା ନାଇଁ ପଡ଼େ। ତ ଇ ଯେନ୍ କୁଆପି ଥି କାଣା କାଣା କିଛି ଭିଟାମିନ୍ ଲାଗ୍ସି ଏକ୍ସଟ୍ରା କି ହେନ୍ତା କିଛି ନାଇଁ ଲାଗେ କହେବେ? ଆମର ଇ ମାଟିରେ ଭିଟାମିନ୍ ଟିକେ ବେଶୀ, ସାର ମାଟିଟା ଟିକେ ଭିଟାମିନ୍ କମ୍ ଦେବାକୁ ପଡୁଛି। ଖାଲି ହରମୋନ୍ ଟିକେ ଉଷା ଉଷା ଟିକେ ମାରିଦଉଁ, ଆର୍ ଭିଟାମିନ୍ ଟିକେ ମାରିଦଉଁ, ବେଶ ସେତିକି ସରିଲା। ଆପଣ ଯେନ୍ ମାଟିଟା ଅଛେ, ଏଇଟା ମାନେ ସାର ଜାତୀୟ ମାଟି ନାଇଁ କେଁ? ହଁ, ଏଇଟା ସାର ଜାତୀୟ ମାଟି, ଜଙ୍ଗଲିଆ ତ ଜାଗା ଅଛି ଟିକେ। ସାର ବେଶୀ ନାଇଁ ଲାଗେ, ବିଲକୁଲ ତ ସାର ଭିତରେ ଦେଇ ନାଇଁ ଆମର କଫିରେ। ସାର ଦେଲେ ବଢ଼ି ଯାଏ, ଯେନ୍ଟା କି ଅଧିକା ବଡ଼ ହେଇଯାଏ, ସେଟା ଫଳେ ନାଇଁ। ଆଚ୍ଛା। ତ ଏନ୍ତା କରି ଆପଣ ମାନେ କୁଆପି ଚାଷ କରୁଛନ୍ ନାଇଁ କେଁ? ହଁ। ତ ଯେନ୍ 1.5 ଏକର କି 2 ଏକର ଯେନ୍ କରିଛନ୍ ଯେନ୍ କହେଲେ, ତ କେତେ ମାନେ ପ୍ରଫିଟ୍ ହଉଛେ ଆଉ କେତେ କୁଇଣ୍ଟାଲ କୁଆପି ବାହାରୁଛେ ଟିକେ କହେବେ? ଏକରେ ଗଲା ବର୍ଷ ବୁଣା ହେଇଥିଲା, 1.5 କୁଇଣ୍ଟାଲ ହେଇଥିଲା। ଏସୁ ତ 1.5 ଏକର ଉପରେ ବୁଣା ହେଇଛି, ଅଧିକ ଟିକେ ହବ ବୋଲି ଆଶା ଦିଶୁଛେ। ତ ଇ ମାନେ ସେଲ୍ କେନ୍ତା କରନ୍ ଟିକେ କହୁନ୍? ସେଲ୍ଟା ବଜାରକେ ନଉଁ। ବାଇକ୍ ଅଛି ମୋର, ସେ ବାଇକ୍ରେ 50-60 କେଜି ଧରିକିରି ଯାଏଁ, ସେଟା ବିକାବିକି କରୁ ବଜାର, ଦୁଇ ତିନିଟା ବଜାର ବୁଲାବୁଲି କରିକି ବିକାବିକି କରୁ। ଆଉ ବାକିଟା ଯେନ୍ଟା ତ ହେଟା ଡାଲି ଖାଉଁ ଆମେ ଆରି। ଯେନ୍ଟା ବାକିଟା ଯେନ୍ଟା ଅଗଲି ଗଲା, ସେଟା ନିଜେ ଡାଲି ମାଧ୍ୟମରେ ସେଟା ଖାଇଥାଉ, ନାଇଁ କେଁ? ଠିକ୍ ହେ, ବହୁତ ବହୁତ ଧନ୍ୟବାଦ, କାଏଁ କଥା ଲାଗି ଆମେ ଜାନି ପାରଲୁ ଜିନିଷଟା କାଣା ଏ, କାଣା ନାଇଁ ଯେ। ତ ଗାଇସ୍, ମୁଇଁ ଜାଗାରେ କହବାର୍ କେ ଚାହେମି କି ଯେନ୍ ମାନେ ବି କୁଆପି ଚାଷ କରବାର୍ କେ ଚାହୁଁଛ, ତ ଇ ଆଜ୍ଞା ନୁ ତ ଆପଣମାନେ ଶୁନି ନେଲେ କେନ୍ତା କୁଆପି ଚାଷ କରାହେସି, କେନ୍ତା ନାଇଁ ଯେ, ଆଉ ଜାଣି ପକାଲେ କୁଆପି ଚାଷର ପ୍ରୋସେସିଂ କେନ୍ତା ରହେସି, ଆଉ କେନ୍ କେନ୍ ଜାତୀୟ ମାଟି ଥି କେନ୍ କେନ୍ ଭିଟାମିନ୍ ଲାଗ୍ସି, କାଣା କାଣା ଲାଗ୍ସି ଯେ ସେ ଜିନିଷ୍ ମାନେ ତ ଆଜ୍ଞା ଘରେ କହିଦେଲେ, ଆପଣମାନେ ଦେଖିଦେଲେ। ତ ବିଶେଷ କିଛି ନାଇଁ କହି, ମୋର୍ ଆଶା କି ଆପଣମାନେ ସୁନିଶ୍ଚିତ ଆଜ୍ଞାଙ୍କର କଥା ଆଉ ଯେନ୍ ପ୍ରୋସେସିଂଟା ଠିକ୍ ଭାବରେ ବୁଝି ପାରିଥିବେ। ଗାଇସ୍, ଆଜ୍ଞାକୁ ତ ପଚରେଇ ଦେଲୁ କେନ୍ତା କୁଆପି ଚାଷ୍ କରାହେସି ଯେ, ତାର୍ ପ୍ରୋସେସିଂ ତ ପୁରା ବତେଇ ଦେଲେ। ଆଶା କରେ ସବୁ ଦର୍ଶକ ବନ୍ଧୁମାନେ ଯେନ୍ମାନେ ବି ଦେଖୁଛନ୍ ସମସ୍ତେ ବୁଝି ପାରିଥିବେ ଆଉ ଜାଣି ପାରିଥିବେ। ତ ତ ଭିଡିଓ କେନ୍ତା ଲାଗଲା, କେନ୍ତା ନାଇଁ, କମେଣ୍ଟ ବକ୍ସରେ ସିଓର ନିଜର ମତାମତ ଦେବେ। ଆଉ କେନ୍ସି ଜିନିଷ୍ ଯଦି ବୁଝି ନାଇଁ ପାରବେ, ଫିର୍ ବି କମେଣ୍ଟ କରବେ, ମୁଇଁ ରିପ୍ଲାଏ ଦେମି। ଆଉ ବେଶୀ କିଛି ନାଇଁ କୁହେଁ, ଯଦି ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରି ପକାବେ, ଆଉ ଟିକେ ବେଶୀ ମାତ୍ରାରେ ଟିକେ ସେୟାର କରବେ, କାଏଁ ଯେ ଭିଡିଓ ଆମର ପହଞ୍ଚି ନାଇଁ ପାରବା, ଟିକେ ଦୁରିଆ ଦୁରିଆ ଟିକେ ପହଞ୍ଚାବେ। ତ ଭିଡିଓ ଏତ୍କିରେ ମୁଇଁ ଏଣ୍ଡ କରୁଛେଁ। ଜୟ ମା ସମଲେଇ।